ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ଆପଣମାନେ? I Hope କି ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଫିଲହାଲ ଆମେ ଇଟା ପ୍ରୋଗ୍ରାମ ବାହାରଲୁନ। ଆଉ କେନ୍କେ ଯାଉଛୁଁ ଯେ ମୁଇଁ ସାଇଡ୍ ଆଡ଼େ ପୋଷ୍ଟର ଦେଇନୁ ଅଛେଁ, ଆପଣମାନେ ଦେଖୁନ୍। ତ ଯାଉଛୁଁ ଆମେ ଭଟଲି ପାର୍କକେ। ସୋ ଫିଲହାଲ ବାହାରି ଗଲୁନ, ବବି ବି ବାହାରଲାନ, ବାପା ବି ଗାଡ଼ି ବାହାର କରି ସାରଲେନ। ଆଉ ମୋର୍ ଆଁଖ୍ ଯେନ୍ ଇନଫେକ୍ସନ୍ ହେଇଥିଲା, ସେଟା ନୁହେଁ ଛାଡ଼େତାଲ୍, ଫିର୍ ବି ମୁଇଁ ଚଷମା ୟୁଜ୍ କରିକିନା ଯାଉଛେଁ ପ୍ରୋଗ୍ରାମ। ଆଉ କାଁ କର୍ମା କହ, ପ୍ରୋଗ୍ରାମ ବି ମୋର୍ ଲାଗି ଇମ୍ପୋର୍ଟାଣ୍ଟ ଏ, ପଢ଼ା ବି ଇମ୍ପୋର୍ଟାଣ୍ଟ ଏ, ସବୁ ମୋର୍ ଲାଗି ଇମ୍ପୋର୍ଟାଣ୍ଟ ଏ, ସେଥିର୍ ଲାଗି ସବୁ କରବାର୍ ଲାଗି ପଡୁଛେ। ତ ବିନା ବକ୍ ବକ୍ରେ ଚାଲ ଯିମା ଆଜିର ପ୍ରୋଗ୍ରାମକେ। ଆରୁ ସମସ୍ତଙ୍କୁ ଆଜିର ପ୍ରୋଗ୍ରାମକେ ବହୁତ ସାରା ୱେଲକମ୍, ବହୁତ ସାରା ଅଭିନନ୍ଦନ ଆର୍ ଶୁଭେଚ୍ଛା। ତ ଚାଲୁନ୍ ପହଲା ଯିମା ଆମର୍ ଲକ୍ଷ୍ୟସ୍ଥଲକେ, ଯେନୁ ଅଛି ଆମର୍ ପ୍ରୋଗ୍ରାମ। ସୋ ଇଟା ଆମେ ଆମର୍ ବରଗଡ଼ର ଟୁନୱାଲ ସୋରୁମ୍ ନ ଟିକେ ଅଟକିଲୁ, କାଁ କରି ବେଲେ ଜୟଦା ଘରେ ଅଦିତିକେ ନେଇ ଯାଇଛନ୍। ତ ଆମେ କେତେ ଟାକମୁ ବୋଲିକରି ଆମର୍ ସୋରୁମ୍କେ ଟିକେ ଗଲୁ। ସେନୁ ଆମର୍ ଗାଡ଼ିର କେତେଟା ସାମାନ ଆନବାର୍ ଥିଲା, ତ ସେଥିର ଲାଗି ଯାଇଥିଲୁ। ଆଉ ଇଟା ତାର୍ ପରେ ଆମେ ଅଦିତିକେ ଧରିକିନା ଆସ୍ଲୁ। ଆଉ ଫିଲହାଲ ଯାଉଛୁଁ ଆଜିର ପ୍ରୋଗ୍ରାମକେ। ତ ଫାର୍ଷ୍ଟ ପହଞ୍ଚିଲୁ କି ଆଙ୍କୁ ଗୁଟେ ଜାଗା ଦେଲେ ଆଉ ସେନ୍କେ ଇଟା ନାସ୍ତା ଆନିଦେଲେ। ତ ସଭେ ବସିକିନା ଆରାମସେ ସମସ୍ତେ ମସ୍ତ ମଜାରେ ଖାଉଛୁ। ଶୁନ୍ ସାର୍, ତାର୍ ଖାଲି ଇଟା କବାର୍, କେନୁ କାଣା ହଜେଇ ନେଲା, କେନୁ କାଣା କରି ନେଲା, ସେଥିନ୍ ଖାଲି ଖୁଜି ମରୁଥିବା। ନାକରଟା କେନୁ ହଜେଇ ନେଇଥିଲା ଯେ ମୁଇଁ ତାହାକେ ଆନିକିନା ଫେର୍ ଦେଇଥିଲି। ଦେଖୁଛ ଅଦିତିର୍ ଭୁରକୁଟି। ଆଉ ସତ୍ କହେମି ବେଲେ ଅଦିତି ଯେବ୍ରୁ ଆମର୍ ଗ୍ରୁପ୍କେ ଆସ୍ଲାନ, ଆମର୍ ସାଙ୍ଗେ ବହୁତ ମିଶି ଯାଇଛେ। ଆଉ ଆମେ ଯେନ୍ତା ପିଙ୍କି, ମୁଇଁ, ବବି ହଉଥିସୁଁ, ସମସ୍ତେ ଗ୍ରୁପ୍ରେ ଘାଏକେ ମିଶି ଯାଏସୁଁ, ହେନ୍ତା ଅଦିତି ବି ଆମର୍ ସାଙ୍ଗେ ପୁରା ବହୁତ ଜଲ୍ଦି ହିଁ ମିଶି ଯାଏସି। ତ ଇଟା ଦେଖୁନ୍, ଆମେ ସମସ୍ତେ ପେଣ୍ଟିଂ ହଉଛୁଁ। ଇ ବୁଆ ହେନ୍ତା ନାଇଁ ଦେଖାବ, ଲାଜ୍ ଲାଗ୍ସି। ସୋ ଗାଇସ୍, ଇଟା ହଉଛେ ଫାଇନାଲ୍ ଲୁକ୍। ଆଉ କାଣା କହେମି, ନର୍ମାଲ୍ ଡାନ୍ସ କରି ବନ୍ତା ବେଲେ ତ ମୁଇଁ ବହୁତ କରତି, ଲେକିନ୍ ମେକଅପ୍ ଜରୁରୀ ଏ, ସେଥିର୍ଲାଗି ବାଧ୍ୟ ମୁଇଁ ମେକଅପ୍ କରସି। ଆର୍ ଆଁଖ୍ ଦେଖ, ଆଜି ପୁରା ଲାଲ୍ ଲାଲ୍ ହେଇଯାଇଛେ। ଆଉ ଚାଲ ଯିମା ଇହାଦେ ଆମର୍ ପ୍ରୋଗ୍ରାମ୍ ଠାନ୍କେ। ତ ଇଟା ହଉଛେ ଇନୁର୍ ପୋଷ୍ଟର, ଆଉ ଇଟା ସାଇଡ୍ ଆଡ଼େ ଲାଗିଛେ, ଆଉ ସାମ୍ନାରେ ହଉଛେ ଆମର୍ ପ୍ରୋଗ୍ରାମ୍। ବହୁତ ବଡ଼ଟେ ଷ୍ଟେଜ୍ କରାହେଇଛେ। ସୋ ଚାଲ ଇହାଦେ ହାଲକା ହାଲକା ଆମର୍ ପ୍ରୋଗ୍ରାମ୍ ଟିକେ ଆପଣମାନଙ୍କୁ ଦେଖାମି। ବୋଇଲେ କେନ୍ତା କରମା, ଉଠାମା, ଆର୍ ଦେଖିମା ବୋଲି। ନାଇଁ। ହଁ ମହାରାଜ। ନାଇଁ ମହାମନ୍ତ୍ରୀ, ନାଇଁ। କାଣା କରମା ମହାରାଜ? ଯେନ୍ମାନେ ଦେଖି ନାଇଁ ଥିବେ, ହଁ ମହାରାଜ। ଆଉ ଯେନ୍ମାନେ ଦେଖିକରି ନାଇଁ ହସୁଥିବେ, ହଁ ମହାରାଜ। ତାଙ୍କର ହଟା କାଟି ଦମା। ହେଟା ନା କରଲେ ଠିକ୍ ହେତା ମହାରାଜ। କାଣା କହୁଛ ତୁମେ ମହାମନ୍ତ୍ରୀ? ଅଟା କାଟିଲେ ମରିଗଲେ ମହାରାଜ, ହେଟାକର ବାଲ୍ କାଟି ନେମା, ମରାନି ନାଇଁ ଲାଗେ। ଓ, ହେନ୍ତା ହେ? ହଁ। ଏ ଭଦର କେ ନୁ? ହଁ, ଭଦର କେ ନୁ। ହଁ, ଚଲବା। ଜାନେ କରିବେ ଚଲବା ମହାମନ୍ତ୍ରୀ। ହଁ ମହାରାଜ। ମୋର୍ ପ୍ରଜା ମାନେ ଫେର୍ ଗୁଟେ ଡାନ୍ସ ଦେଖବାର୍ କେ ମନ କଲେ ନ। ହଁ। ସେଥିର୍ଲାଗି ବଢ଼େ ବଢ଼େ ନା ନାଚି ସାରିଲେ ନ। ହଁ। ଇହାଦେ ସେ କୁକୁରା ଚିଆଁ ବଗିଚାକେ ଡକାଯାଉ। ଡକାଯାଉ ମହାରାଜ, ଡକାଯାଉ। ଆଦେଶ କରନ୍ତୁ ମହାରାଜ। କିଏ ଅଛ ରେ ପହରି? ମୁଇଁ ନୁହେଁ ସେ ମନ୍ତ୍ରୀ। ମନ୍ତ୍ରୀ। ହଏ। ପହରି। କିଏ ଅଛ ରେ? ମେହେର ଆଜ୍ଞା ନା। ହଏ। ଆମକୁ ଡାକିଛନ୍ ମାନେ ନା ହେବେ। ମୁଇଁ ଅନୁରୋଧ କରମି, ଇହାଦେ ଆମର ପ୍ରହରୀ ଅଛନ୍ ମହାରାଜ, ପ୍ରହରୀ ଅଛନ୍ ଆଦି। ଏ ଚୌକି ତ ବଇଛନ୍। ଓ, ସମ୍ବଲପୁର ସାର୍ ବାଲା। ହଁ। କ୍ୟା କହୁଁ? ଆନ, ତମର ଛୁଆକେ ଆନ। ମୁଇଁ ଅନୁରୋଧ କରମି ଇହାଦେ। ତମର ଛୁଆକେ ଆନ, ମହାରାଜ ଆଦେଶ କଲେ ନ। ଯେ ସବୁବେଲେ ଦେଖୁଥିସି ଆଇନା, ଇହାଦେ ଯେ ସେଟାର ନାଁ ହଉଛେ ସାଇନା। ଇ କେତେ କେତେ ଭରି, ହେଥି ଲେଖି ଦିସୁଛେ ପର୍ଚା ବଏଲର ବାକି କଣ ନାଇଁ ଭାଇ। ଦେଖ, ଇ ଛୁଆକେ ଦେଖ। ଯାଇ କଲା ଶ୍ରୀମୁଖନେ, ଇ ଛୁଆମାନଙ୍କର ମନ ବାଞ୍ଛା ପରିପୂର୍ଣ୍ଣ ହେଉ। ତାକୁ ସାହା ହେଇଥିବେ ସେ ମହାବାହୁ। ତାକର ଘରେ ହସି ଖୁସି ପଡୁ ଝୁରି। ମା ମାଝି ଟିକେ ଦିଅ ତାଳି। ଯାହା ବି ହଉ, ଏ ଛୁଆମାନେ ଯାଅ, ତମର ମା ମାନେ ନୁରୁଥିବେ, ହଜି ଗଲେ ବୋଲି ଆମକୁ ଡକରା ପକେଇ ବୋଲ ପାରିବେ। ଏ ଜିନି ମାନେ ନାଇଁ ସକେ, ତମର ପାଇଁ ତାର ଝାମଦୁକୁ ଡାକିବାର ବପାସ ଆଣିକି ଦେବେ। ହଁ, ସବେ 20, 30, 50 ଆଣୁଥିବ। ଯେ ଯାହା ନା ଚଲବା। ଆରେ ଝୁମୁରା ମୋର୍ ଗେହ୍ଲା ସୁନା ଆଖି ତୁଇ କଲେ କଲେ ରହିଯା, ମୋର୍ ସୁନା ମୁନା ଆଖି ତୁଇ କଲେ କଲେ ରହିଯା। ଏନ୍ତା ଗାନା ଗେଇ ଦେଲେ ଇ ଲୋକ୍ ଶୋଇ ପଡୁଥିଲେ। ଆଜକାଲିର ମା ମାନେ କାଣା କରୁଛନ୍, ଗାନା କିଏ ଗେଇ ନି ଜାନବାର୍, ମୋବାଇଲଟେ ଦେଇ ଦଉଛନ୍, ଆର୍ ସେଥିରେ କାଁ ଗାନା ବଜୁଛେ, ଆଶା ନବା, ଉଇ ମା ଆନ୍ନା ମିଲେ, ବାପା ଘରା, ଉଇ ମା ଜାନ୍ନା ମିଲେ। ହେତିନ୍ ଛୁଆ ଶୁଇବେ, ଛୁଆକୁ ଝୁମୁରା ଲାଗୁଥିଲେ ଉଠି ଉଠି ନିଜେ ନାଚି ବସି ପାରବେ। ଆର୍ ପାଖର ଆଡ଼େ ସବେ ଓଡ଼ା ଦେବେ, ପିଟି ବସୁ। ସେ ଛୁଆ ଯେତେବେଳେ ଏନ୍ତା କହେଲା, ମତେ ବି ଟେନସନ ଲାଗଲା ହୋ। ତୁଇ ମୋବାଇଲ ନେବୁ, ଝାଡ଼ା ଯିବୁ ବୋଲଛୁ। ଆ ଭାଇ। ଏନ୍ତା ପାସ୍କେ ଆଏଲା। ଏନ୍ତା କରି ଗୁଟେ ଥାପଡ଼ କୁଟଲି ଯେ ପୁରା ଭାର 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 କରି କିନ୍ଦରି ଗଲା। ଆର୍ ଝାଡ଼ା ବସବାର କଥା ନାଇଁ କହ। ପେଣ୍ଟି ଛିଡ଼ି ପକାଏ। ମତେ କେ କହୁଛ? ହେନ୍ତା ତୁଇ ବେସୁ, ସେ ଆମର ବାବୁର କଥା କହୁଛେଁ। ମତେ କେ ପିଟୁଛ? ପିଟଲି ବେ, କେତେବେଲେ ପିଟଲି ରେ, ଏ ଯାଅ ପିଟଲି। ତେଣୁ ମାତା ନି ନା ପିଟେ। ହଁ ବଏଲି। ହଁ ବଏଲ, ଏ ହଁ ବଏଲ। ତୁମେ କୁକୁର? ହେଁ? ଦେଖ, ନା ସେ ବୁଝ। ନା ସେ ବୁଝ, ସୋ ଜନେ। ଦେଖ ତ ହଁ ବଏଲେ ବସ। ଆଜ୍ଞା, ଫେର୍ 100 ଟଙ୍କା ଦେଇଛନ୍ କବିତା ଶୁଣିକରି। ଓ ପୁରୁଷୋତ୍ତମ, ଅଶ୍ବିନୀ ଆଜ୍ଞା ଓ ଋଷଭ ଆଜ୍ଞା। ଯାହା ବି ହଉ, 100 ଟଙ୍କା ଦେଇଛନ୍, ତାକର କଥା କିଛି କହି ନ ହୁଏ। ସେମାନେ ଦେଇଛନ୍ 100, ତାକର କଥା କିଛି କହି ନାଇଁ। ସୋ ଇଟା ଦେଖୁନ୍, ଆମର୍ ଅଦିତି ମ୍ୟାଡ଼ମ୍ ଡାନ୍ସ କରୁଛନ୍ ସରଗି ଫୁଲରେ। ତ ମୁଇଁ ଇ ଭିଡିଓରେ ଆପଣମାନଙ୍କୁ ଟିକେ ଟିକେ ଝଲକ୍ ଦେଖେଇଛେଁ ଆମର୍ ଚଟନି ମାଷ୍ଟର ଡାନ୍ସ ଗ୍ରୁପର। ଫିଲହାଲ ଆମର ପ୍ରୋଗ୍ରାମଟା ସରଲା। ଦେଖ। ହାଏ। ଫିଲହାଲ ଆମର ପ୍ରୋଗ୍ରାମ ସରଲା ଆରୁ ଆମେ ଯାଉଛୁ ଆମର୍ ଦାଦା ଘରକେ ଯିମୁ ଏସ୍। ବହୁତ ଖୁସି ଲାଗୁଛେ। ଆର୍ ଇହାଦେ ଟାଇମ୍ ହେଇଗଲାନ, 1:15 ହେଲାନ। ଆର୍ ଫିଲହାଲ ଆମର ପ୍ରୋଗ୍ରାମଟା ସରଲା। ଆଉ ଆମର ଷ୍ଟେଜକେ ଛାଡ଼ିକିନା ଆମେ ଯାଉଛୁ ଫେର୍ ଗୁଟେ ଅଲଗା ଗାଁକେ, ମାନେ ଆମେ ଆଜି ଯିମୁ ଆମର ପ୍ରିୟ ରଞ୍ଜିତା ଘରର୍ ଗାଁକେ। ତ ଆଗକେ ଆଗକେ ବ୍ଲଗ, ହଁ, ମାଛିମୁରାକେ ଯିମୁ। ତ ଆଗକେ ଆଗକେ ଆପଣମାନେ ବ୍ଲଗରେ କଣ୍ଟିନ୍ୟୁ ରହୁନ୍, ଯେ ଜାନିପାରବେ କି ଆମେ କେନ୍ ଜାଗାକେ ଯାଉଛୁ, କାଣା କାଣା କରୁଛୁ, ବାକି ସବୁ ଜିନିଷ ଜାନିପାରବେ। ଲାଇଟ୍ ନାଇଁ ନ, ସେଥିର୍ ଲାଗି ଏନ୍ତା ଦିଶୁଛେ। ସୋ ତାରପରେ ଇନକେ ଆମେ ଖାଇବାର୍ ଲାଗି ଆସ୍ଲୁ ଆର୍ ସମସ୍ତେ ଏକାସାଥି ବସିକିନା ଖାଉଛୁ। ଆଉ ରାତିରେ ଆମେ ଇନୁ ହିଁ ଶୁଇଦେମୁ ଆରୁ ସକାଲେ ଆମେ ରଞ୍ଜିତା ଘର ଘରକେ ଯିମୁ ମାଛିମରାକେ। ତ ସେଥିରର୍ ବ୍ଲଗ ବି ଆପଣମାନଙ୍କୁ ମୁଇଁ ବହୁତ ଜଲ୍ଦି ଦେମି। ତ ଫିଲହାଲ ଇଟା ସମସ୍ତେ ଖାନା ଖାଉଛୁ। କେଥର ଲାଗି କାନ୍ଦୁଛ? ଇଆଡ଼କେ ଟିକେ କହ, କେଥର ଲାଗି କାନ୍ଦୁଛ? ଚଟନି ମାଷ୍ଟର ଡାନ୍ସ ଗ୍ରୁପ କେ ଆଇଲେ କେବେ ମତେ କୁରକୁରେ ନ ଦେଲେ। ଚୁଡ଼ା ବିସ୍କୁଟ। କେତେଟା ଖାଇବୁ? ଚଟନି ମାଷ୍ଟର ଠକି ଦେଲା। ଚଟନି ମାଷ୍ଟର ଠକି ଦେଲା ଗୋ। ନାଇଁ, ଚଟନି ମାଷ୍ଟର ଲାଲ। ସୋ ଗାଏସ୍, ଭିଡିଓଟା ଏତ୍କି ନ ଥିଲା। I Hope କି ଆପଣମାନଙ୍କୁ ଭିଡିଓ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ ନୂଆ ଭିଡିଓରେ। तब तक के लिए ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।